ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ରଶ୍ମି, ମୋ ଚ୍ୟାନେଲ୍ରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଜି ହଉଛେ ସଣ୍ଡେ, ତ ଆଜି ଆମେ ସଣ୍ଡେ ଦିନ କାଣା କାଣା ସବୁ ରନ୍ଧାବଢ଼ା କରମୁ ଯେ ମୁଇଁ ଭିଡ଼ିଓ ଦେଖଉଛେଁ। ଆଜି ବାପା କାଣା କାଣା ଆନିଥିଲେ ତ ମୁଇଁ କିଛି ଭିଡ଼ିଓ ନି କରି, କିନ୍ତୁ ସେ ଆମର୍ ଲାଗି ରଖିଦେଇଛନ୍, କାଣା କାଣା ରଖିଦେଇଛନ୍ ଯେ ଦେଖାମି। ଦେଖୁନ୍, ଇଟା ଫୁଲକୁବି, ବନ୍ଧାକୁବି, ବାଇଗନ୍, ଭେଣ୍ଡି ଅଛେ ତଲେ ରଖିଦେଇଛନ୍। ଇଟା ପାତଲ୍ ଘଣ୍ଟା, ଧନିଆ ପତର୍ ରଖିଦେଇଛନ୍, ସିମଲା ମିର୍ଚା, ଗାଜର୍ ଅଛେ ଯେ ଇଟା ଆଜକା ସଣ୍ଡେ ଯେ ବିରିୟାନୀ କରମୁ ଭାବିଛୁଁ। ତ ଏତ୍କି ସାମାନ ସବୁ ରଖିଦେଇଛନ୍, ସବୁ ତ ଆଜି ନି ରାନ୍ଧୁ, ରାତିର୍ ଲାଗି ବି ଅଧା ରଖ୍ମୁ। ଆଜି ଟିକେ କୁଲୁଥ୍ ଦାଏଲ୍ ରାନ୍ଧମୁ କହୁଛୁଁ। ବହୁତ ଦିନୁ ଏଇ ବର୍ଷ ମାନେ ପହେଲା କୁଲୁଥ୍ ଦାଏଲ୍ ରାନ୍ଧମୁ, ବାପା ବହୁତ ଦିନୁ କହୁଥିଲେ, ହେଥିର୍ଲାଗି ଆଜ୍ କୁଲୁଥ୍ ଦାଏଲ୍ ରାନ୍ଧମୁ ବଏଲେ ଇଟା ବାଇଗନ୍ ରଖିଦେଇଛନ୍ କୁଲୁଥ୍ ଦାଏଲ୍ ଥି, ଆଉ ଧନିଆ ପତର୍ ରଖି କହିଥିଲି, କୁଲୁଥ୍ ଦାଏଲ୍ ଥି ଦେଲେ ଧନିଆ ପତର୍ଟା ଭଲ୍ ଲାଗ୍ସି। ତ ଉଇଲ୍ ଶାଗ୍ ବି ରଖିଦେଇଥିଲେ ଯେ ଉଇଲ୍ ଶାଗ୍କେ ବାଛି ପକାଲୁନ ଆମେ। ହେଲେ ଆଜ୍ କାଣା କାଣା ରାନ୍ଧମୁ ଯେ ଇଟା ଦେଖାମୁ। ଦେଖୁନ୍, ଇଟା ଉଇଲ୍ ଶାଗ୍ କାଟି କୁଟା କରି ସବୁ ରଖିଦେଲିନ, ଜଲ୍ଦି ହେବା କହିକିରି। ଆଜି ଟିକେ ଡେରି ହେଇଗଲାନ ରନ୍ଧା ବଢ଼ା। ତ ଦେଖମା ଆଗାଡ଼େ, ଚାଲୁନ୍ ଆଜି କାଣା କାଣା ସବୁ ଆମେ କରୁଛୁଁ ଯେ। ଦେଖୁନ୍, କୁଲୁଥ୍ ଇଟା ଭାଜି ଭୁଜା କରି ଇଟା ରେଡି କରିକିରି, ଇଟା କୁଲୁଥ୍ ଦାଏଲେ ଧନିଆ ପତର୍ ପୁତରା ସବୁ ଦେଇକିରି ରେଡି କରିଦେଲୁନ। ତାପରେ ରିୟାଂଶୀ ଆଉ ତାର୍ ବାପା ନି ଖାନ୍ କୁଲୁଥ୍ ଦାଏଲ୍, ତ ତାଙ୍କର୍ ଲାଗି ଇଟା ମୁଗ୍ ଦାଏଲ୍ କରିଦେଇଛୁଁ। ତାଙ୍କର୍ ଲାଗି ଇଟା ମୁଗ୍ ଦାଏଲ୍ କରିଦେଇଛୁଁ। ଦେଖୁନ୍, ପୁରା ବହଲଟା ଖାଏସି ଏନ୍ତା ରିୟାଂଶୀ, ଏନ୍ତାଟା ପସନ୍ଦ, ଏନ୍ତା ବହଲଟା ବହୁତ ପସନ୍ଦ କରସି ରିୟାଂଶୀ, ହେଥିର୍ଲାଗି ତାଙ୍କର୍ ଲାଗି ହେନ୍ତାଟା କରିଦେଇଛୁଁ। ଆଉ ଇଟା ଆଲୁ ଭଜା, ଇଟା ଜଷ୍ଟ ବସା ହଉଛେ, ନୁନ୍ ହଲ୍ଦି ଇଟା କିଛି ନିହା ଦିଆ ହୁଏ, ନୁନ୍ ହଲ୍ଦି ଇଟା ଦେଇଦେମା। ବହୁତ ଦିନୁ ଆମେ ଆଲୁ ଭଜା ନି କରିଥାଇ। ଆଜି କୁଲୁଥ୍ ଦାଏଲ୍ କରୁଛୁଁ ତ, ବେଲେ କୁଲୁଥ୍ ଦାଏଲ୍ ସାଙ୍ଗେ ଆଲୁ ଭଜାଟା ଭଲ୍ ଲାଗ୍ସି, ହେଥିର୍ଲାଗି ଇଟା କୁଲୁଥ୍ ଦାଏଲ୍ ରାନ୍ଧୁଛୁଁ ବେଲେ ଆଲୁ ବି ଭଜା କରୁଛୁଁ। ଆଉ ଆଜି ମୋର୍ ଦିଅର୍ ବି ନି ନ ଆସିସ୍, ବେଲେ ସର୍ଟକଟ୍ ରାନ୍ଧୁଛୁଁ, ଯେନ୍ତା ହେଲେ ବି ଜଣେ ନି ଥିଲେ ଟିକେ ମନ୍ ନି ଲାଗେ ରନ୍ଧା ବଢ଼ା ବେଶୀ କରବାର୍ ଲାଗି। ସେ ତାଙ୍କର୍ ମିଟିଂ କାମରେ ଯାଇଛନ୍ ବାହାରକେ। ଇଟା ଭାତ୍ ହେଇଗଲାନ, ଦେଖୁନ୍, ଇଟା ଭାତ୍ ହେଇଗଲାନ। କପଡ଼ା ଲତା ବି କାଚବାର୍ ଥିଲା, ବେଲେ ହେଥିର୍ଲାଗି ରନ୍ଧା ବଢ଼ା ବି ଆମେ ଆଜ୍ ଟିକେ କମ୍ କମ୍ କରିଛୁଁ, ବେଶୀ ନି କରି। ଆଜି ଆଶିଷ ବି ନି ନ, ହେଥିର୍ଲାଗି ଜଣେ ନି ଥିଲେ ଟିକେ ଭଲ୍ ନି ଲାଗେ ବେଶୀ କରବାର୍ ଲାଗି। ତ ଥଣ୍ଡାର୍ ଲାଗି ଇଟା ଆମେ ଟିକେ ବେଶୀ ପାନି ପାନି ହେଇଯିବା, ହେବାର୍ ଲାଗି ଟିକେ ଭଲ୍ ନି ଲାଗେ, ହେଥିର୍ଲାଗି ସମସ୍ତଙ୍କୁ ଟିକେ ଥଣ୍ଡା ହେଇଯାଇଛେ ତ, ହେଥିର୍ଲାଗି ଇଟା ମେସିନ୍ ଥି କପଡ଼ା କୁପଡ଼ି ସବୁ ଦେଇକିରି କାଞ୍ଚି କୁଞ୍ଚା ଦଉଛୁଁ। ଆଜି ଟିକେ ବହୁତ କପଡ଼ା ଥିଲା, କମ୍ କପଡ଼ା ଥିଲେ ହାତେ କାଞ୍ଚି ଦେସୁଁ, ମେସିନ୍ ୟୁଜ୍ ନି କରୁଁ। ଇଟା କାଞ୍ଚି କୁଞ୍ଚା କରି ଶୁଖେଇ ଦଉଛେଁ ଏଥି। ଆଜି ଟିକେ ମେଘୁଆ ପାଗ୍ କରିଛେ, ବେଲେ ଟିକେ ଭଲ୍ ଲାଗେ, ଜଲ୍ଦି କପଡ଼ା ନି ଶୁଖେ, କେତେ କଞ୍ଚା କଞ୍ଚାଟା ସବୁ ଭଲ୍ ଲାଗେ, ହେଥିର୍ଲାଗି ଟିକେ ଦେଇକିରି ଶୁଖେଇ ଦେଲା ପରେ ଭଲ୍ ଲାଗ୍ସି। କପଡ଼ା ବି ହେଇଗଲା, ଏଇଟା ସବୁ ଏଇଟା ଜଲ୍ଦି ଶୁଖବା କହିକିରି ଦେଇ ଦେଇଥିନୁ। ଆଲୁ ଭଜା ହେଇ ଆସଲାନ ଏଇଟା, ତାପରେ ଉଇଲ୍ ଶାଗ୍ କରିଦେଲେ ହେଇଗଲା। ଆଜ୍ ଜଲ୍ଦି ରନ୍ଧା ସରିଯିବା ଆମର୍, ସର୍ଟକଟ୍ ରାନ୍ଧିଛୁଁ। ଇଟା ଉଇଲ୍ ଶାଗ୍ ବସାଲିନ ଏଛେନ୍। ଦେଖୁନ୍, ଇଟା ଉଇଲ୍ ଶାଗ୍ ହେଇ ବସଲାନ। ଆଜ୍ ବରି ବୁରା ନି ଦେଇନ, ସବୁଦିନ ମାନେ ଯେଭେ ଉଇଲ୍ ଶାଗ୍ ରାନ୍ଧସୁଁ ବରି ଲଗାସୁଁ, ବେଲେ ଟିକେ ଭଲ୍ ଲାଗେ ବରି ଡେଲି ଡେଲି ଖାଇ ଖାଇକିରି। ବେଲେ ଆଜ୍ ବିନା ବରି ଦେଇକିରି ଇଟା କରୁଛୁଁ, ଖାଲି ପାତଲଘଣ୍ଟା ଦେଇକିରି, କଞ୍ଚା ମିର୍ଚା ପାତଲଘଣ୍ଟା ଦେଇକିରି ଇଟା କରୁଛେଁ ଉଇଲ୍ ଶାଗ୍। ଆଜିର ରନ୍ଧା ଏତ୍କି ହିଁ ହେ, ସରିଗଲା। ଆଉ ବେଶୀ କିଛି ନି କରବାର୍ ଆମେ ଆଜି। ଇଟା ମା ଧୁଆ ଧୁଇ କରୁଛନ୍ ସବୁ। ଆଜି ସଣ୍ଡେର ସ୍ପେସିଆଲ ଇଟା ଛୋଟ୍ ମାଛ୍, ବାପା ବହୁତ ପସନ୍ଦ କରସନ୍। ତ ବଜାରରୁ ଆନମି କହୁଥିଲେ ଯେ ଆଜି ଗାଁକେ ବୁଲେଇ ଆନିଥିଲା, ତ ବେଲେ ହେଥିଲାଗି ରଖିଦେଲୁ ଟିକେ ଇଟା। ଦେଖୁନ୍, ଆଜିର ସ୍ପେସିଆଲ ଏଇଟା ସଣ୍ଡେର, ବହୁତ ଦିନ ପରେ ଏଇଟା ହଉଛି ଆମର ଘରେ ଆଜି। ଇଟା ରାନ୍ଧି ସାରିଥିଲୁ ନ, ଆଉ ଇଟା ଏଛେନ୍ ଆସିଛେ, ଇଟା ବୁଲାଇକିରି, ବୁଲେଇ ଯାଇଥିଲା, ବେଲେ ହେଥିଲାଗି ଘିନି ପକେଇଛୁଁ। ଆଜି ନି କରୁଁ କହୁଥିଲୁ, ଇଟା ଲାଷ୍ଟକେ ଇଟା ଏଛେନ୍ ଜଷ୍ଟ କରୁଛୁଁ, ରାନ୍ଧି ସାରିଲା ପରେ। ଇଟା ମସଲା ବି ରେଡି ହେଇଗଲାନ। ଦେଖୁନ୍, ଇ ମାଛର୍ ଲାଗି ଟିକେ ଆମେ ଅଲଗା କଢ଼େଇ ସବୁ, ପାତିଆ ଝରା ସବୁ ଅଲଗା ରଖିଥିସୁଁ। ରିୟାଂଶୀ ଟିକେ ଛୋଟ୍ ଅଛେ ଯେ ତାକେ ଆମେ ଏଛେନ୍ ନିହା ଦଉଁ, ସେ ଖାଏବା ନି ଖାଏବା ସେଟା ତାର୍ ଉପରେ, ତାର୍ ବାପା ତ ନାଇଁ ଖାନ୍, ଆମେ ସମସ୍ତେ ଖାଏସୁଁ। ଟିକେ ଛୋଟ୍ଟା ଟିକେ ବେଶୀ ପସନ୍ଦ କରସୁଁ, ଛୋଟ୍ ଛୋଟ୍ ମାଛଟା। ଇଟା ହେଣ୍ଡୁଆ ଟିକେ ବାହାର କରୁଛୁଁ, ହେଣ୍ଡୁଆ ଭଲ୍ ଲାଗ୍ବା ଦେଲେ। ଇଟା ହେଣ୍ଡୁଆ ଆଉ ପାତଲ୍ ଘଣ୍ଟା ସବୁ ରେଡି କରିଦେଲିନ, ଲେକିନ୍ ଛୋଟ୍ ମାଛଟା ମା ବସାବେ, ତାପରେ ଟିକେ ବହୁତ ଭଲ୍ ରାନ୍ଧସନ୍, ଇଟା ଭଲ୍ ଲାଗ୍ସି ତାଙ୍କର୍ ହାତର୍ଟା, ହେଥିଲାଗି ଇଟା ସବୁ ରେଡି କରି ପୁରା ରଖିଦେଇଛେଁ, ତାପରେ ବସାବେ। ପୁରା ହେଇଗଲାନ। ଏଖେନ୍ ସୁର୍ଷୋ ବେସର ଦେଇକି ବସାଲେ ହେଇଗଲା। ଏଟାକେ ପହେଲା ହେଣ୍ଡୁଆକେ ଭାଜି ଦଉଛନ୍। ଏଟା ବେସର ଲଗଉଛନ୍। ଏଟା ହେଇଗଲା, ଏତ୍କି ହିଁ କର୍ମୁ, ଏଟା ଲାଷ୍ଟ। ରନ୍ଧା ସରଲା ଆଜି। ଆଗରୁ ସାରିଥିଲୁ ନ, ଲେକିନ୍ କାଁ କରବ, ପଛେ ମାଛଟା ଆସ୍ଲା ବେଲେ ହେଥିଲାଗି ରଖି ପକାନୁ, ତ ହେଥିଲାଗି ଟିକେ ଲେଟ୍ ହେଇଗଲା। ହେଲେ ଏଇଟା ସରିଗଲା ଲାଷ୍ଟ ଆଜି ରନ୍ଧା। ରାନ୍ଧି ରୁନ୍ଧା ସାରିଲା ପରେ ଏଇଟା ଟିକେ ସଫାସୁଫି ଟିକେ କରିଦେଲେ ଭଲ୍ ଲାଗ୍ସି, ପଡ଼ିଥିଲେ ଟିକେ ଭଲ୍ ନି ଲାଗେ। ଏଛେନ୍ ତ କିଛି କାମ୍ ନିନ, ତାର୍ ପରେ ଖାନା ପିନା ଷ୍ଟାର୍ଟ ହେଲେ ଦେଖମା। ଏଛେନ୍ ତ କେହି ବାପା ବି ନିହା ଆସନ୍ ଆଜି, କି ଜାନି, 1 ତ ବାଜିଗଲାନ, କେନ୍ତା ଆଜି ନିହା ଆସନ୍, ବୋଧେ ଆଜି ଟିକେ ଡେରି ହେଇପାରେ। ଏଟା ବାପା ଆସିଗଲେନ, ଏଟା ଜଷ୍ଟ ପହଞ୍ଚୁଛନ୍। ଏଟା ବେଗ୍ ବୁଗା ରଖୁଛନ୍, ଧୁଆ ଧୁଇ ହେବେ, ଗାଧବେ, ତାର୍ ପରେ ଖାନା ପିନା ଷ୍ଟାର୍ଟ କରବେ। ଦେଖୁନ୍, ଆଜକା ଏଟା ବହୁତେ ମୁନଗା ଆନିଛନ୍ ବଜାରୁ। ମୁନଗା ବହୁତ ଆନିଛନ୍ ଏଟା ଦେଖୁନ୍। ଏଟା କଞ୍ଚା ମିର୍ଚା, ପାତଲଘଣ୍ଟା ବି ଆନିଛନ୍। ତ ଫ୍ରେଣ୍ଡସ୍, ଇଟା ଖାନା ପିନା ଆମେ ଷ୍ଟାର୍ଟ କରିଦେଲୁନ। ରିୟାଂଶୀ ଆଉ ତାର୍ ବାପା ଖାଇ ସାରିଦେଲେନ। ସେମାନେ ମାଛ ନି ଖାନ୍, ହେଥିଲାଗି ଆଗରୁ ଖାଇଦେଲେ ଦୁଇ ଜଣ। ଇଟା ବାପା ବି ଖାଇ ବସଲେନ। ତ ଆଜିର ଭିଡିଓଟା ଏତ୍କି ହିଁ ଏ। ଇଟା ମୋର୍ ଲାଷ୍ଟ ଏ ଆଜିର। ତ ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟସ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବାର୍ ଲାଗି ଭୁଲବେ ନାଇଁ। ରହୁଛେଁ, ବାଏ।